ଦର୍ଶକ ବନ୍ଧୁ, ସ୍ୱାଗତ କରୁଛେଁ ମୋର୍ ଓଡ଼ିଶା ରିପୋର୍ଟର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆପଣମାନେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନି ଭୁଲବେ। କେଁଥି ଲାଗି କି ବେଲେ ମୁଇଁ ସବୁଦିନ ଆପଣମାନଙ୍କ ପାଖକେ ନ୍ୟୁଜ୍ ପହଞ୍ଚାବାକେ ଚାହୁଁଛେଁ। ତ ଆପଣମାନେ ସବୁ ନ୍ୟୁଜ୍ ଶୁନି ପାରବେ ମୋର୍ ଏଇ ଚ୍ୟାନେଲ୍‌ରେ, ତ ଆପଣମାନେ ସବୁ ବୁଝିପାରବେ। ତ ହେଥିର୍ଲାଗି ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ମୋର୍ ଚ୍ୟାନେଲ୍‌କେ। ଚାଷୀ ଆଜ୍ଞାମାନେ ଯେନ୍ ଅଛନ୍, ଆପଣମାନଙ୍କର ଲାଗି ଖୁସି ଖବର ଗୁଟେ ଆଣିଛେଁ ମୁଇଁ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖ, ବିନା ସ୍କିପ୍ କରି କରି। ତ କେନ୍ତା କରି ଆପଣମାନେ ଏଟା କରିପାରବେ, ତ ଚାଲ ଭିଡିଓକେ ଷ୍ଟାର୍ଟ କରୁଁ। ତ ଆଜ୍ଞାମାନେ, ଯେନ୍ ଆମର ଫସଲ ବୀମା ଯୋଜନା, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ଜୁଲାଇ 31 ତାରିଖ ଲାଷ୍ଟ ଡେଟ୍ ଥିଲା, ତ ସେଟାକେ ଏକ୍ସଟେଣ୍ଡ କଲା, ଏକ୍ସଟେଣ୍ଡ କରି କରି ଅଗଷ୍ଟ 10 ତାରିଖ ତକ୍ ବଢ଼ାଲା। ତ ଆପଣମାନେ ବି ଏବେ କରିପାରବେ, ଆରୁ 3 ଦିନ ଟାଇମ୍ ଅଛେ। ତ ସେଥିର୍ ଲାଗି ଭିଡିଓ ଗୁଟେ ବନେଇଦେସି, ବୁଝିପାରବେ, ଜାନିପାରବେ କେତେ ଦିନ ଲାଷ୍ଟ ଡେଟ୍ ଅଛେ ବୋଲିକରି। ଚାଷୀ ଆଜ୍ଞାମାନେ, ଆପଣମାନେ ଅନଲାଇନ୍ କରିନିଅ। କେଁ କାଜି କି ବେଲେ ଦେଖ, 3 ବର୍ଷ ଗଭର୍ନମେଣ୍ଟ ଫ୍ରି କରିଛେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାକେ, ତ କେଁଥି ଲାଗି ନି କରବ ଅନଲାଇନ୍? ଆଗେ ତ ପଇସା ବାନ୍ଧି କରି ତମେମାନେ ଇନ୍ସୁରାନ୍ସ କରୁଥିଲ, ତ ଏଟା ଫ୍ରି କରିଛେ, କେଁଥି ଲାଗି ନି କରବ? ଅନଲାଇନ୍ ଖର୍ଚ୍ଚା ଯେନ୍ 100-150 ଗୁଟେ ଖର୍ଚ୍ଚା ଲାଗ୍ବା, ତ ହେତ୍କି ଭିତରେ ଆପଣମାନେ କିନି କରିନିଅ। କେଁଥି ଲାଗି ବେଲେ ଦେଖ, ନୂଆ ଗଭର୍ନମେଣ୍ଟ ଚେଞ୍ଜ ବି ହେଇଛେ, ତ ଏଟା ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଏ, ସେଣ୍ଟ୍ରାଲ ଗଭର୍ନମେଣ୍ଟ ଦେବାର କଥା, ତ ଆମର ସେଣ୍ଟ୍ରାଲ ଗଭର୍ନମେଣ୍ଟରେ ଅଛେ, ଆମର ଏମ୍‌ପିରେ ତ ନରେନ୍ଦ୍ର ମୋଦି ଅଛେ। ତ ଏବେ କେନ୍ତା କି ଆମର ଓଡ଼ିଶାରେ ବି, ଓଡ଼ିଶା ଗଭର୍ନମେଣ୍ଟ ବି ଆମର ଯେନ୍ତା କି ବିଜେପି ଆସ୍ଲା, ତ ସେଥିର୍ ଲାଗି ଏଟା ଅନଲାଇନ୍ କରିନିଥ। ଯଦି ଦେଇଦେଲା ବେଲେ ଆର୍ ପଛେ ନି କରିଥିବ ଅନଲାଇନ୍ ବେଲେ କେଁ ପଛେ ପସ୍ତେଇ ଯିବ। ତ 3 ଦିନର ଟାଇମ୍ ଅଛେ, ଆର୍ ଏକ୍ସଟେଣ୍ଡ କରି ବି ପାରେ। ତ ଏଥିନେ ଯାଇକରି ସିଏସସି ସେଣ୍ଟରକେ ଯାଇକରି ଆପଣମାନେ ଆଜ୍ଞାମାନେ ଅନଲାଇନ୍‌କେ କରିନିଅନ୍। ଆଜ୍ଞାମାନେ, ଯଦି ମୋର୍ ଭିଡିଓ ଟିକେ ଭଲ୍ ଲାଗଲା ବେଲେ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନିଅନ୍। ନେକ୍ସଟ ଭିଡିଓରେ ମିଲମା। ଧନ୍ୟବାଦ, ନମସ୍କାର, ରଖୁଛେଁ ଏତ୍କିରେ ମୋର୍ ଭିଡିଓକେ।